ହାଇ, ମୋର୍ ଜୁହାର ସମସ୍ତଙ୍କୁ। ଚାଲୁନ୍ ବନାମା ଆଜି ରସାବଲିର ରେସିପି, ଯେନ୍ଟା ଆମର୍ କେନ୍ଦ୍ରାପଡ଼ାର ଫେମସ୍ ମିଠା ଏ। ଇଟା ମୁଇଁ ଜନ୍ମାଷ୍ଟମୀ ଦିନ ବନେଇଥିଲି। ସେନ ମୁଇଁ ତିନ୍ ପ୍ୟାକେଟ୍ ଗୁରସ୍ ନେଇଛେଁ, ସେଟାକେ ଫୁଟାବାର୍ ଲାଗି ରଖିଦେଇଛେଁ, ତାହାକେ ଆମକୁ ଛିଡ଼ାବାର୍ ଅଛେ ଯେହେତୁ, ତ ହେଥିର୍ଲାଗି ମୁଇଁ ଭିନେଗର 3 ଚାମୁଚ ଆର୍ ପାନି 3 ଚାମୁଚ ମିକ୍ସ କରିକିରି ରଖିଛେଁ। ଇନ ଗୁଟେ ଉବାଲ୍ ଦେଇଦେଲା ପରେ ଗୁରସ୍କେ ଆମେ ବନ୍ଦ କରିଦେମା ଆର୍ ତାର୍ ପରେ ଛେନା ଛିଡ଼ାମା। ଏନ୍ତା କଲେ କାଣା ହେସି, ଆମର୍ ଛେନାଟା ଟିକେ ସଫ୍ଟ ହେସି। ଯଦି ଇଆଡ଼େ ତଲ୍ ଆଡ଼େ ଗ୍ୟାସ୍ ଅନ୍ ଅଛେ ଆଉ ଆମେ ଛେନା ଛିଡ଼ଉଛୁଁ, ତ ସେ ଛେନାଟା ବହୁତ ଟାନ୍ ହେଇଯାଏସି। ଆପଣ ଇ ପ୍ରୋସେସ୍ ଯଦି ଟ୍ରାଏ କରବେ, ତ ଛେନାଟା ନା ବହୁତ ବଢ଼ିଆ ହେବା, ପୁରା ସଫ୍ଟ ସଫ୍ଟ ହେଇକିରି। ଇନ ଦେଖୁନ୍, ମୁଇଁ ଗୁଟେ ଜାଲିଟେ ରଖିଦେଲି, ତାର୍ ଉପରେ ମୁଇଁ ଗୁଟେ ଧୁତି କପଡ଼ାଟେ ଇଟା ନେଇଯାଇଛେଁ, ସେଥିରେ ଛାନିଦେଲି ଆମର୍ ଛେନାକେ। ତାର୍ ପରେ ମୁଇଁ ଇନ ସଫା ପାଏନ୍ ଟିକେ ନେଇକିରି ଭଲସେ ତାକେ ଧୁଇକିରି, ଇଟା ବେଶୀ ପାଏନ୍ ଇନ ବାହାର କରବାର୍ ନାଇଁନ, ଟିକେ ହାଲକା ପ୍ରେସ୍ କରିକିରି ପାଏନ୍ ବାହାର କରିକିରି ହେନ ମୁଇଁ ରଖିଦେଇଛେଁ ଗୁଟେ ଜାଗାରେ 20-25 ମିନିଟ୍ ଲାଗି। ଏଛେନ୍ ମୁଇଁ ଗୁଟେ ଇନ କଢ଼େଇ ନେଇଗଲି, କଢ଼େଇରେ ଟିକେ ପହେଲା ପାଏନ୍ ଦେଇଦେଲି, ନାଇଁ ତ ତଲି ଧରିଦେସି ତଲ୍ ଆଡ଼େ ଗୁରସ୍ର। ଆଉ ଗୁରସ୍କେ ଇନ ମୁଇଁ ଦୁଇଟା ଗୁରସ୍ ନେଇଛେଁ ଫୁଟାବାର୍ ଲାଗି। ଦୁଇଟା ଗୁରସ୍ ସାଙ୍ଗେ ମୁଇଁ ଇନ ଛୋଟ୍ଟେ ଡୁଆଟାକେ ଡୁଏ ବାଗି ଅମୁଲ ଦେଇଛେଁ, ଟିକେ ସର୍ ବାଗି ପଡ଼ବା ବେଲେ ଭଲ୍ ଲାଗ୍ବା ବୋଲି, ଆଉ ଅଧା ଗିନା ବାଗି ମୁଇଁ ଚିନି ନେଇଛେଁ। ହେ ସବୁ ପକେଇକିରି ମୁଇଁ ଏଛେନ୍ ଫୁଟାବାର୍ ଲାଗି ସେଟାକେ ଛାଡ଼ି ଦେଇଛେଁ। ଆର୍ ଦେଖୁନ୍, ଇନ ଆମର୍ ଛେନାଟା ରେଡ଼ି ହେଇଗଲାନ, କେତେ ସଫ୍ଟ ହେଇଛେ ଦେଖୁନ୍। ଆପଣ ଚାହିଁଲେ ଇଟା ଏନ୍ତା ପନିର ବି ବନେଇ ପାରବେ। ଇନ ମୁଇଁ ପାପୁଲିର ସାହାଯ୍ୟରେ ଇ ଯେନ୍ ଆମର୍ ଛେନା ଅଛେ, ତା ଟିକେ ବାଗି ଇନ ମେଦି ଦେଲି। ଇଟା ଟିକେ ସମାନ ହେଇଗଲା ପରେ ମୁଇଁ ଇନ 2 ଚାମୁଚ ବାଗି ଅଟା, ଚାମଚେ ବାଗି କଞ୍ଚା ସୁଜି ଆଉ ଅଧା ଚାମୁଚ ବାଗି ଆମର୍ ଗୁଜରାତି ଗୁଣ୍ଡ ଆଉ ଚିନି ଚାମଚେ ବାଗି ପକେଇଦେଲି। ତାର୍ ପରେ ଇନ ଦୁଇ ଚୁଟକି ଯେନ୍ ଆମର୍ ଖାଇବାର୍ ସୋଡ଼ା ଥିସି, ହେଟା ପକେଇଦେଲି। ଭଲସେ ଇନ ଟିକେ ମିକ୍ସ କରିଦେଲା ପରେ ଇଟାକେ ଫେର୍ ଘାଏ ଟିକେ ମେଦି ଦେମି, ଯେନ୍ତା ଇଟା ଟିକେ ସଫ୍ଟ ହେଇଯିବା ଆଉ ତାର୍ ଦରଦରା ଯେନ୍ ଥିସି ହେଟା ଆଉ ନାଇଁ ରହେ। ପୁରା ଇଟା ଛେନାର ଯେନ୍ ବରା ବନବା ବେଲେ ପୁରା ସଫ୍ଟ ଲାଗ୍ବା। ହେଥିର୍ ଲାଗି ଇଟାକେ ମୁଇଁ ଚିଟକି ସାରିଲା ପରେ ଦେଖୁନ୍, ଇନ ଦେଖୁନ୍, ମୋର୍ ହାତେ ତେଲ୍ ବାଗି ବାହାରି ଗଲାନ। ଏନ୍ତା ହେଲା ପରେ ଆପଣମାନେ ଜାନିଯିବେ ଯେ ଇଟା ରେଡ଼ି ଅଛେ ବନାବାର୍ ଲାଗି। ଇଟାକେ ଏନ୍ତା ମେଦି ଦେଲା ପରେ ଗୋଲ୍ କରିକିରି ସମାନ ଭାଗରେ ଗୋଲ୍ ଗୋଲ୍ କରିକିରି ମୁଇଁ ବାହାର କରିଦେଲି ଯେତେଟା ଆମର୍ ବନଲା ହେଥିରେ। ତାର୍ ପରେ ମୁଇଁ ଇନ ଇଟା ଦେଖୁନ୍, ହାତେ ରସଗୁଲା ବାଗି ତାଏ କଲି। ତାପରେ ମଡ଼ା କଲେ ଯେନ୍ତା ଆମେ ଚେପ୍ଟା କରସୁଁ, ଏନ୍ତା ଚେପ୍ଟା କରିଦେଲି। ଚିନି ଆଙ୍ଗ୍ଠିକେ ଟିକେ ପାଏନ୍ରେ ବୁଡ଼େଇକିରି ମଝି ଜାଗା ମାନକୁ କଣା କରିଦେଲି, ଯେନ୍ତା ଆମର୍ ବରା ବନସି ପୁରା ଏକ୍ଜାକ୍ଟ ହେନ୍ତା। ଆଉ ସାଇଡ଼୍ ସାଇଡ଼୍ ମାନେ ନାଇଁ ଫାଟଲେ ଭଲ୍ ଏ, ଟିକେ ସମାନ ରହେଲେ। ଇନ ଦେଖୁନ୍, ମୁଇଁ ଯେନ୍ ଗୁରସ୍ ଫୁଟାବାର୍ ଲାଗି ରଖିଥିଲି, ସେ ଅଲମୋଷ୍ଟ 40% କମ୍ ହେଇଗଲାନ ଗୁରସ୍ଟା। ତାର୍ ପରେ ସେଥିରେ ମୁଇଁ ଆମର୍ ଗୁଜରାତି ଗୁଣ୍ଡ ଟିକେ ବାଗି ପକେଇଦେଲି, ତାକେ ଅଫ୍ କରିଦେଲି। ଯେହେତୁ ଇଟା ଆମର୍ ମାନେ ଟିକେ ପାଞ୍ଚିଆ ରହେସି, ଗୁରସ୍ ଗୁରସ୍ ବାଗି ରହେସି, ତ ହେଥିର୍ ଲାଗି ଟିକେ ଆର୍ଲିୟର ବନ୍ଦ କରିଦେବେ, ବେଶୀ ରାବଡ଼ି ବାଗି କରବାର୍ ନାଇଁ ଥାଏ ଇଟାକେ। ଇଟା ମୁଇଁ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ ଛାନୁଥିଲି ଆମର୍ ବରା ମାନକୁ। ଏକଦମ୍ ମାନେ ସ୍ପିଡ଼ କରିଦେଲେ ପୁଡ଼ି ଯିବା, ବାହାରଟା ଭିତରେ ନାଇଁ ହୁଏ ଭଲସେ, ସିଝି ନାଇଁ ଥାଏ, ହେଥିର୍ ଲାଗି। ତାପରେ ଡ୍ରାଏ ଫ୍ରୁଟ୍ସ ଟିକେ ବାଗି କାଟିଦେଲି, ଆଲମଣ୍ଡ ଆଉ ଯେନ୍ କାଜୁ ଆଉ ଯେନ୍ଟା ଆପଣମାନେ ଆଗାଡ଼କେ ଚାହେଁବେ, ସେନ୍ତା ଟାଇପ୍ର ୟୁଜ୍ କରିପାରବେ ଡ୍ରାଏ ଫ୍ରୁଟ୍ସ ମାନେ। ଏଇଟା ମୁଇଁ ପକେଇ ଦେଇକିରି 2 ଘଣ୍ଟା ବାଗି ଛାଡ଼ିଦେଲି ତାହାକେ ରେଷ୍ଟ କରବାର୍ ଲାଗି, ସେଟା ଭଲସେ ସୋକ୍ କରିଦେବା ବୋଲି। ଆଇନ ଡ୍ରାଏ ଫ୍ରୁଟ୍ସ ମାନଙ୍କୁ ଟିକେ ଭାଜିଦେଲି, ତାର୍ ଉପରେ ପକେଇଦେଲି। ଏଇଟା ଦେଖୁନ୍, 2 ଘଣ୍ଟା ପରେ ଏଇଟା ମୁଇଁ ବାହାର କରିଛେଁ ଭୋଗରେ ଦେବାର୍ ଲାଗି। ଏଇଟା ଗିନାଟାକେ ମୋର୍ ଲଡ୍ଡୁ ଗୋପାଲ ଲାଗି ଇଟା ମୁଇଁ ବନେଇଥିଲି। ଇଟା ଦେଖୁନ୍, ମୁଇଁ ଆପଣମାନଙ୍କୁ ହେଟା ବାହାର କରିଦେଲା ପରେ ଦେଖଉଛେଁ କେତେ ସଫ୍ଟ ହେଇଛେ ଆଉ ତାର୍ ବାଇଣ୍ଡିଂ ବି ବହୁତ ସୁନ୍ଦର ହେଇଥିଲା। ଆଜିର ରେସିପି ଯଦି ଆପଣମାନଙ୍କୁ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ ଟେ କରିଦେବେ। Thank you.